ପ୍ରିୟ ଦର୍ଶକ ବନ୍ଧୁ, ଆମେ ଆପଣଙ୍କୁ ଦେଖାମା ଓଡ଼ିଶାର ଏନ୍ତା ଗୁଟେ ଝଟକା ଲାଗବାର ବିଷୟ। ପ୍ରଥମ ଥର ବିଜେପି ଗଭର୍ନମେଣ୍ଟ ଯେନ୍ଟା କରିଛନ୍, ଆପଣଙ୍କୁ ଦେଖେଇଦେମା ପୁରା ଓଡ଼ିଶାର ସ୍କୁଲ ପାଇଁ। ଆସୁନ୍, ଦେଖେଇଦେମା। ଆପଣ ଇଟା ଜାଣୁଥିବେ ତ କାଁ, ଇଟା ହେଲା ସୋମବାର। ଓଡ଼ିଶା ସରକାର ଯେନ୍ଟା ଦେଖୁନ୍, ପୁରା ଖୁସିର ଖବର ଆଣିଛନ୍ ଆଜ୍ଞା। ଭାତ ସାଙ୍ଗେ ଅଣ୍ଡା ତରକାରୀ ସୋମବାର ଦିନେ, ସେଟା ବି। हाय, हे भगवान, तेरी लीला अपरंपार है। ଆର୍ ମଙ୍ଗଳବାର ଦିନେ ଯେନ୍ଟା କରିଛନ୍ ଦେଖୁଥିବେ ଆପଣ, ଭାତ ସାଙ୍ଗେ ସୋୟାବିନ୍ ବଡ଼ି, ତାର ସାଙ୍ଗେ ପୋଷଣ ଯୁକ୍ତ ଲଡୁ। ଆପଣ ଦେଖିପାରୁଥିବେ ତ। ଆଉ ବୁଧବାର ଦିନେ ଦେଖୁନ୍, ଯେନ୍ଟା କି ବୁଧବାର ଦିନେ ବି ଆର୍ ସେ ଯେନ୍ଟା ଥିଲା ଆମର ଇଟା ବିଜେଡି ଗଭର୍ନମେଣ୍ଟର ଯେନ୍ଟା ରୁଲ୍, ସେଟା ବି ଭାତ ସାଙ୍ଗେ ଅଣ୍ଡା ତରକାରୀ। ଆଉ ଗୁରୁବାର ଦିନେ ଯେନ୍ଟା କରିଛନ୍ ଦେଖୁନ୍, ନୂଆ ଜିନିଷଟେ। ଆଉ ସେ ସୋମବାର ଦିନେ ଯେନ୍ଟା ଅଛି, ଭାତ ମା ସହିତ ପୋଷଣ ଯୁକ୍ତ ଲଡୁ। ଆଜ୍ଞା, କେନ୍ତା ବଢ଼ିଆ ବଢ଼ିଆ ଜିନିଷ କରିଛନ୍, ଆପଣ ଦେଖିପାରୁଥିବେ। ପିଲା ଛୁଆ ପାଠ ପଢ଼ି ଆସୁନ୍, ତାପରେ ଲଡୁ ମିଲବା। ଆଉ ଶୁକ୍ରବାର ଦେଖୁନ୍, ଭାତ ସାଙ୍ଗେ ଅଣ୍ଡା ତରକାରୀ ଶୁକ୍ରବାର ଫେର୍। ଆର୍ ଶନିବାର ତ ଦେଖିପାରୁଥିବେ, ଭାତ ସୋୟାବିନ୍ ବଡ଼ି ସହିତ ଆର୍ ପୋଷଣ ଯୁକ୍ତ ଲଡୁ। ଆପଣର ଭିଡ଼ିଓ ଭଲ୍ ଲାଗ୍ବା ବୋଲେ ସବସ୍କ୍ରାଇବ୍ କରବ, ଲାଇକ୍ ସେୟାର କରବ, କମେଣ୍ଟ ବି କରବ। ଧନ୍ୟବାଦ।